ଯିମା। ହଁ। ଶୁକ ପକ୍ଷୀ। ହଁ। କାଁ କରି, ହଁ, ଜୀବଦାନ ପାଏଲା? ହଁ। ଶିବଙ୍କର ମୁଣ୍ଡମାଳା, ହଁ, କାଏଁଥି ଲାଗି ଜୀବନ ନାଇଁ ପାଏଲା? ହଁ। ଯେ ପରର ନିନ୍ଦା କରସି, ହଁ, ସେ ଲୋକର ବାହୁର ଧାରା ସହି ନାଇଁ ପାରେ। ଆମର ଭାଇ କରୁଥିଲେ। ହଁ, ହଁ। କାହିଁକି ଯିନି ମାନେ ମାଡ଼ ପୋଡ଼ା ହେଇଯାନ୍ତା। ଏ ଜାନ ବାବୁ। କାଣା ବୋଲଛ ହୋ ତୁମେ? ହଁ। କେନ୍ ପରକାରର ରେ? ଏ, ଡାକ ଇଆଡ଼େ। ଆରେ ଯୁଗେ ଯୁଗେ ଥିଲି, ଯୁଗେ ଯୁଗେ ଥିମି। ଥିମି। ତୋର ସାଙ୍ଗେ ଲୋ ସଜନୀ। ସଜନୀ। ଆରେ ଚାର ଦିନ ଲାଗି ଯାଉଛେଁ ଲୋ ମୁଇଁ। ମୁଇଁ। ଏ ତତେ ସାତ ଜନମ ନୁ ଥିମି। ପକ୍ଷୀ କାଁ ହେଲା ଯେ ଜୀବନ ପାଏଲା? ହଁ। ଶିବଙ୍କର ମୁଡ଼େ ଯେନ୍ ହାର ଥିଲା, ହଁ, କେହି ନାଇଁ ବଞ୍ଚିଲେ, କିନ୍ତୁ ଶୁକ ପକ୍ଷୀ କାଁ ହେଲା ଜୀବନ ପାଏଲା? ହଁ। ତୁମେ ହେଟା ନାଇଁ ଜାନି। ହଁ। ଯୁଗୀପାଲି ସାଙ୍ଗେ କୀର୍ତ୍ତନ କରମୁ ବୋଲି ଯେନ୍ ଚାର ପାଞ୍ଚଟା ଗାନା ଯେନ୍ ରିହର୍ସାଲ କରିକିରି ଆଇଛ, ହଁ, ହେଟା ତ ଗାଇଲ। ହଁ। ହେଇ ପାରଲା 2 ମିନିଟ। କ୍ରିୟା। ହଁ। ତାପରେ ଏନ୍ ଯୋଉ ଭଡ଼କିଟି ଲାଗି ଯେତେବେଳେ ଦେଖ ଖାଲି ଏନ୍ତା ଏନ୍ତା ଚାଲୁଛି। ଏନ୍ତା ଏନ୍ତା, କେତେବେଳେ ଏନ୍ତା ଚାଲଲି ହୋ? ଯଦି ବି ଚାଲଲି, ହଁ, ଯଦି ବୀର ରସର ଗୀତ ଅଛେ ଆଜ୍ଞା, ହଁ, ନିଶ୍ଚୟ ବୀର ବାଗିର ଚାଲମା। ହଁ। ନାଇଁ, ବୀର ରସ ପଡ଼ିକି ଆମର ଭାଇ ବାଗିର। ଏ, ଭଡ଼କିଟି। ଏ, ଭଡ଼କିଟି। ବଲା ଛାତେ। କେଡ଼େ ସୁନ୍ଦର ଦା। ହଁ। ରସିକର ଜମ୍ପୁ। ହଁ। ଏ, ବକ୍ସା ଜମ୍ପୁ। ହଁ। ଓ ଜମ୍ପୁ। ପାଗଲ ହେଲ ନ କାଁ ହୋ ତୁମେ? ଇଟା କୀର୍ତ୍ତନ ଏ। ହଁ। ତୃଣାଦପି ସୁନୀଚେନ, ହଁ, ତରୋରପି ସହିଷ୍ଣୁନା, ହଁ, ମୁଇଁ ପଣକି ଟଲିଆ, ହଁ, ମୁଇଁ କିନି କେଥିନି କେତେ ସୁତର। ହଁ। ଏଡ଼େ ଏଡ଼େ ଆଁ କରି ଡାକି ବୁଲୁଛ, ହଁ, ଆମକୁ ବାଉନୁଛ ତୁମେ। ହଁ। ଏ! ଏ ମନ। ହଁ। ଛି, ଛି, ଛି ରେ ସୁନୀଲ ଛି। ଛି, ଛି, ଛି ରେ ସୁନୀଲ ଛି ରେ ଛି ରେ ଛି। ଛି। ଛି, ଛି, ଛି ରେ ସୁନୀଲ ଛି। ହଁ, ହଁ। ଛି, ଛି, ଛି ରେ ସୁନୀଲ ଛି ରେ ଛି ରେ ଛି। ହଁ। ଏ ଗର୍ରା ମୁଡ଼ିଆ ବାଲ। ହଁ। ଛି, ଛି, ଛି ରେ ସୁନୀଲ ଛି। ହଁ। ଛି, ଛି, ଛି ରେ ସୁନୀଲ ଛି ରେ ଛି ରେ ଛି। ସେଟା ହଉଥୁତା, ମିଠା ଲାଗୁଥୁତା ବୋଇଲେ ବିଲ ଚଲତା ଗୁଟେ କିଛି। କାଁ ହେଲା ରେ, ବାହାର ଆଡ଼େ ଯେନ୍ ଗଲୁ, କାଁ କାଣା ମାରି ଦେଲୁ କାଁ? ହୋ, ହୋ ଭାଇ, କେଡ଼େ ଭକୁଆ ଦେଖ। ହଁ। ଜଣେ ତ ଢୁଡ଼ା ଢୁଡ଼ି ଛେଦେଇକିରି, ହଁ, ଯେତ୍କି ବଡ଼ ବଡ଼ଟା ସବୁ ଧରିକିରି ପଲାଲା ନ। ହଁ। ଏ ବିଚରା ପଛେ ଯାଇକିରି ଜାଲ ଫେକୁଛେ। ଆର୍ କାଣା ପାଇବୁ? ଖାଲି ପୁଟିଆ। ମୁଇଁ ଗଲି ଚାହବ ବୋଇଲେ ଆକାଉଣ୍ଟ ଚେକ୍ କର ହେ ଆଡ଼େ। ହଁ। ହଁ। ଯେ ମୋର ଭାଇ ବୋଇଲେ, ହଁ, ମୁଇଁ ତ ଗଲି। ହଁ। କୁମନାତି ସବୁ ଖେଲେଇକିରି ଛାନିକିରି ଆନି ଆଇଲି। ହଁ। ତୁଇ ଗଲୁ ଯେ କାଣା ପାଇଲୁ? ଖାଲି ଗେତୁ ପାଇଲୁ ବୋଇଲ। ହଁ। ତୁମେ ଭୁଲି ଯାଇଛ ଭାଇ। ହଁ। ତୁମେ ଯେନ୍ କୁମନା ଖେଲେଇଥିଲ, ହଁ, ହେ କୁମନାର ପଜାଡ଼ା କିଛି ନାଇଁ ଥାଇ। ମେଲା। କଣାଟା ସବୁ ପଡ଼ି ଯାଇଛନ୍। ହଁ। ଗୋଟେ ଜମକ ନାଚି ଡେଲ୍ ହଉଛି। ବିଲକୁଲ ନାଇଁ। ନାଇଁ, ନାଚି ମାନେ। ହଁ। ହଁ। ହଁ, ହଁ। ଚନ୍ଦ୍ର କି ଜୟ। ହର ହର ମହାଦେବ କି ଜୟ। ଆରେ ଯା ମନ ଯେପରି ତା ପାଇଁ ସେପରି ଫଳ ରଖିଥାଏ ବିଶ୍ୱ। ହେଉଛ ମରାଉଛେ ଅମୃତ ଲଭଇ। ଏ ପିଲେ! ଭକ୍ତ ପିଲାମାନେ ବୋ! ସୁନୀଲ ବାବୁର ସେ ପ୍ରଶ୍ନ ଉତ୍ତର କେତେବେଲେ ଫିରାବା ଆଉ? ଏ ଗାଡ଼ି ଦି ଗଲା ବେଲେ କହେବା। ଏ ବାବୁ! ହଁ, ହଁ। ଆରେ ନୀଚ ମନା ଲଭେ। बोल भाई प्रेम से। ରାଧେ ଶ୍ୟାମ। ରେ ବାମନର ଚାନ୍ଦକୁ ମନ। ହଁ। ବାମନର ଚାନ୍ଦକୁ ମନ। ହଁ। ଆରେ କିଏ ଦେଲା ତୋତେ ଏ ବ୍ରହ୍ମ ଜ୍ଞାନ? ବାମନର ଚାନ୍ଦକୁ ମନ। କିଏ ଦେଲା ତୋତେ ଏ ବ୍ରହ୍ମ ଜ୍ଞାନ? ବାମନର ଚାନ୍ଦକୁ ମନ। କିଏ ଦେଲା ତୋତେ ଏ ବ୍ରହ୍ମ ଜ୍ଞାନ? ବାମନର ଚାନ୍ଦକୁ ମନ। କିଏ ଦେଲା ତୋତେ ଏ ବ୍ରହ୍ମ ଜ୍ଞାନ? ବାମନର ଚାନ୍ଦକୁ ମନ। ଆଜ୍ଞା ମାନେ, ହଁ। ଇହାଦେ ବିଷୟ ଶୁନଲେ, ହଁ। ମୁଇଁ ଗାଇଥିଲି କାଣା, ହଁ। ଆମର ଭାଇ ଗାଉଛନ୍ କାଣା। ହଁ। ହଏ ହୋ ଭାଇ, ହଁ। ଯଦି ଜଣା ନାଇନ ନାଇଁ ବୋଲ। ହଁ। ନାଇଁ, ଭୁଦ ମାସେ ଭାଗବତ ଜନମ କରୁଛେ ବିଚରା। ହଁ। ଦେଖୁନ୍ ତ। କେଡ଼େ ଅବାନ୍ତର କଥା ଗୁଡ଼ାକ ହୋ। ଓ ଭାଇ, ବ୍ରହ୍ମଜ୍ଞାନ କଥା ମୁଇଁ କହିଛେଁ। ହଁ। ତମକୁ କହିଥିଲି, ହଁ। ତାର ତତ୍ତ୍ୱକେ ତୁମେ ସମାଧାନ କର। ହଁ। ମୁଇଁ କାଣା ଗାଇଛେଁ ବୋଲିକିରି। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଏ ବିଲେ। ଓ। ଆରେ ମେଣ୍ଢା ଜଗା ପୁଅ ପଣ୍ଡା ସାଜି ଦେଖ, ମେଣ୍ଢା ଜଗା ପୁଅ ପଣ୍ଡା ସାଜି ଦେଖ, ମେଣ୍ଢା ପୁଅ ପଣ୍ଡା ସାଜି ଦେଖ, ମେଣ୍ଢା ଜଗା ପୁଅ ପଣ୍ଡା ସାଜି ଦେଖ। ଖ, ଖ, ଭାଙ୍ଗ ଟିକେ ଖାଇନିଅ ଭଲ କରି। ହଁ, ଗାମା, ଗାମା, ସମ୍ବଲପୁରୀ ଗାମା। ଯେ, ହେବୋ, ଗୁଟେ ମେଢି ଚରୁଆ, ହଁ। ଯଦି ପଏତା, ହଁ। ଛଅ ସୁତ ପିନ୍ଧି ନେଲା, ହଁ। ଆର୍ ବାମନ ହେଇଗଲା, ହଁ। ବୁଝଲୁ କି ନି? ହଁ। ଶନି ମେଲା, ଶନିବାର ଦିନଟା ରବିବାର ଦିନ ଗଲା ବଢ଼େଇ ନେବା। ହଁ। ବୁଝଲୁ କି ନି? ହେନ୍ତା। ହଁ। ମେଣ୍ଢା ଜଗା ପୁଆ ପଣ୍ଡା ସାଜି ଦେଖ। ହଁ। କାଁ କରୁଛେ? କାଁ କରୁଛେ? ଆରେ ସଭାରେ କହୁଛି ପୁରାଣ ଜ୍ଞାନ, ବାମନର ଚାନ୍ଦକୁ ମନ। କିଏ ଦେଲା ତତେ ବ୍ରହ୍ମ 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 ଜ୍ଞାନ, ବାମନର ଚାନ୍ଦକୁ ମନ। ଆର୍ ଗୁଟେ କଥା ମତେ ଦୁଃଖ ଲାଗଲା ଆଜ୍ଞା ମାନେ। ହଁ। ମା ବହେନ ମାନେ ବସିଛନ୍ ବୋଲିକିରି, ହଁ। ମୁଇଁ ଗୁଟେ ବାତ୍ସଲ୍ୟ ପ୍ରେମର ଗୀତଟେ, ହଁ। କୃଷ୍ଣଙ୍କର ଯୋଗୀ ବେଶ ଗୀତଟେ ମୁଇଁ ପରିବେଷଣ କଲି। ହଁ, ହଁ। କିଛି ଭୁଲ ନାଇଁ କରି। ହଁ। ଆମର ଭାଇ ବି, ହଁ। ଗୌରାଙ୍ଗ ଭଗବାନଙ୍କର ସନ୍ନ୍ୟାସ ଗୀତ ଗାଇଲେ, ଆପଣମାନେ ଶୁଣିଛନ୍। ହଁ, ହଁ। ହେଲେ ଗୁଟେ କଥା ମତେ କହିଲେ, ହଁ। ଯେନ୍ଟା କି, ହଁ। ନିନ୍ଦା, ହଁ। ପର ନିନ୍ଦୁକ ହଉଛେ ମହାପାପୀ। ହଁ। ମା ମାନେ ଆମକୁ ଭିକ୍ଷା ଦେଲେ, ହଁ। ସେ ଭିକ୍ଷା ବୁଝିଲି, ଇ ବେଗ ଭିତରେ ଅଛେ ଆଜ୍ଞା। ଇନ ଯେନ୍ ଲୋଟ ମାନେ ମରା ହେଇଛେ, ଇ ଫୁଲମାଲା ଫୁଲ ମୁଇଁ ରେତିକି ଛିଡି ଯିବା ବୋଲିକିରି, ମୁଇଁ ଖୁଲିକିରି ଆଜ୍ଞା ଦି ଫୁରିଆ କରିକିରି ଇଟା ମାନେ ମାରୁଛେ ବୋଲେ, ଏ ଭୁଖା କାହାକ ତୁଇ? ଯେନ୍ଟା ଭିକ୍ଷା ଦେଲେ ତୁଇ ଦିହେଁ ଉଲେଇ ହଉଛୁ। ଆପଣ ମାନେ ତ ଦେଖିଛନ୍ ଆଜ୍ଞା। ଆଚ୍ଛା, ଯଦି ବି ମାରଲା, ଆପଣ ମାନେ ଦେଇ ସାରିଲେ, ହେଟା କାରଟା ଏ? ମୋରଟା ଏ। ଦାତା ଦେଲା, ନେତା ନେଲା। ହେଟା ମୁଇଁ ଦିହେଁ ମାରେ କି ପକେଟ ଦି ଭରେ କାଣା ଅଛେ? ହେଟା ଗୁଟେ କଥା ଯେ ତୁମେ କହୁଛ କେଁ ହୋ? ହଁ। କାଁ ମାନେ ହେଲେ, ହଁ। ପରର ଛିଦ୍ର ଗଣୁ କାହାକୁ। ହଁ, ହଁ। ଅଲଗା ଲୋକକୁ ଉଧ୍ୟା କରିକିରି କୀର୍ତ୍ତନ କରିବେ। ହଁ, ହଁ। ନିଜର ଔକାତ କିଛି ନାଇନ। ନାଇନ। ଗୁଟେ ତାଲ କଲେ, ହଁ। ଝୁଡୁମ କରି ତାଲ ହେଲେ ବାଜଲା। ହଁ। ସା, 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 ନି, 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 ରେ, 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 ପେ, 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 ପେ। ହଁ ବୋ। ହଁ। ହେଦିଲେ କାଁ ବୋଲୁଛେ? କାଁ ବୋଲୁଛେ? ଆଜି ଚେତା ପୁରୁଷ ମନକେ କହୁଛେ। ହଁ। ଏତି କୀର୍ତ୍ତନ କରା ଭୁଲି ଗଲୁ ନ। ଏ କୀର୍ତ୍ତନ କରା ଭୁଲି ଗଲୁ ନ। କାଣା କରୁଛୁ? ଏ ତୁଇ ଚୁପ ରାଖିଆ ଗଲୁ ନ ଶିଖି। ତୁଇ କୀର୍ତ୍ତନ କରା ଭୁଲି ଗଲୁ ନ। ଖାଲି ବେଜାର ବେଜାର। ତୁଇ କୀର୍ତ୍ତନ କରା ଭୁଲି ଗଲୁ ନ। ତୁଇ ଚୁପ ରାଖିଆ ଗଲୁ ନ ଶିଖି। ନ ଭାର ପର୍ବତ ଭାରା, ନ ଭାର ସପ୍ତ ସାଗରା, ହଁ। ନିନ୍ଦୁକାୟ ମହାଭାରା, ହଁ। ଭାରା ବିଶ୍ୱାସ ଘାତକା। ବେଶ, ବେଶ। ଆଜ୍ଞା, ହଁ। ସାତି ସମୁଦ୍ରର ଓଜନ ବୋହିଛେ ପୃଥିବୀ। ହଁ। ବୁଝିଲୁ କି ନି? ହଁ। ସପ୍ତାଚଳ ପର୍ବତର ଓଜନ ବୋହିଛେ ପୃଥିବୀ। ହଁ। କିନ୍ତୁ ଭାରା କେତେବେଳେ? କେତେବେଳେ? ନିନ୍ଦୁକାୟ ମହାଭାରା। ହଁ। ଯିଏ ପରର ନିନ୍ଦା କରସି, ହଁ। ସେ ଲୋକର ଭାରା ସହି ନାଇଁ ପାରେ। ଆମର ଭାଇ କରୁଥିଲେ। ହଁ, ହଁ। ହଁ। କାହିଁକି ଯିନି ମାନେ ମାଡ଼ ବୁଡ଼ା ହେଇଯାନ୍ତା ମୁଇଁ। ଏ ଜାନ ବାବୁ। ପୁରା କୀର୍ତ୍ତନ। ହଁ। କାଁ ବୋଲୁଛି? ହଁ। ଏ ବିଲେ, ଏତି କୀର୍ତ୍ତନ କରା ଭୁଲି ଗଲୁ ନା। ତୁଇ କୀର୍ତ୍ତନ କରା ଭୁଲି ଗଲୁ ନା। ତୁଇ ଚୁପ ରାଖିଆ ଗଲୁ ନା ଶିଖି। ଏତି କୀର୍ତ୍ତନ କରା ଭୁଲି ଗଲୁ ନା। ଏତି କୀର୍ତ୍ତନ କରା ଭୁଲି ଗଲୁ ନା। ତୁଇ ଚୁପ ରାଖିଆ ଗଲୁ ନା ଶିଖି। ପରର ଛିଦ୍ର ଗଣବାଟା ଛାଡ଼। ହଁ। ହରିନାମକେ ଧର। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଏତି ହରିନାକେ ଭୁଲି ଗଲୁ ନା। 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 ଦକ୍ଷ ଭାଇ, ହଁ। ହେ ଚାରଟା ସମ୍ବଲପୁରୀ ଛାଡ଼ିଦେଲେ, ହଁ। ଆର୍ କିଛି କିଛି ତୁମର ନାନ। ନାନ। ଏଣ୍ଟି ଭେସଲ ସାଉଣ୍ଡ ମଚ୍। ହଁ। ଅର୍ଥ ଖାଲି ମାଠିଆ, ହଁ। ଶବ୍ଦ ଅଧିକ। ଅଧିକ। ହଟ୍, ହଟ୍, ହଟ୍। ହଁ। ତୋରଟା ଯହ। ହେଲେ କଥା ଲେଖିଲେ ପରେ ବାବୁରେ। ହଁ। ତୃଣାଦପି ସୁନୀଚେନ ତରୋରେବ ସହିଷ୍ଣୁନା। ହଁ। ଅମାନିଆ ମାନଦେନ। ହଁ। କୀର୍ତ୍ତନୀୟ ସଦା ହରି। ହରି। ଆଜ୍ଞା, କୀର୍ତ୍ତନିଆ ଗୁଟେ ହଁ। ସଦା ସର୍ବଦା ନମ୍ର ଭାବ ଦରକାର। ହଁ। ଧରତୀ ମାତା ହଁ। କେତେ ଜିନିଷ ହଉଛେ। ହଁ। ଆମେ କେତେ କେତେ ଅଡ଼ି କରୁଛୁ, ଥୁକି ନଉଛୁ, ହଁ। ପରିସ୍ରା ଝାଡ଼ା କେତେ କରି ଦଉଛୁ। ହଁ। ମା ସହୁଛି। ହଁ। କାଣା ସେଟା ଆଜ୍ଞା? ହଁ, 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 ହଁ। ଓହୋ, ଓ ହେ କଥା କହୁଛ। ହଁ। ଓ ଶିବର ଯେନ୍ ହାଡ଼ମାଲ ଥିଲା, ହଁ। ସେଟା ଜୀବନ ଦାନ ନା ପାଇଲା, ହଁ। ଆର୍ ଶୁକ ପକ୍ଷୀ କେନ୍ତି କରି ଜୀବନ ଦାନ ପାଇଗଲା। ହଁ। ଟାଇଟ କଥା, ଏକ ନମ୍ବର କଥା ଆଜ୍ଞା ପଚରେଇଛ। ହଁ, ହଁ। ବୋଇଲେ ନିଶ୍ଚୟ କହେମା ହଁ। ଯେ ଶୁକ ପକ୍ଷୀ କାଏଁ କରି ଜୀବଦାନ ପାଇଲା? ହଁ। ଏ ପିଲେ, ଓ। ପିଲାମାନେ ମୋ, ଓ। ଏତି ହରି ନାକେ ଭୁଲି ଗଲୁ ନା। ଏତି ହରି ନାକେ ଭୁଲି ଗଲୁ ନା। ଏତି ହରି ନାକେ ଭୁଲି ଗଲୁ ନା। ଏ ତୋର ବୁଦ୍ଧି ବିବେକ ଦେଲୁ ନା ବିକି। ଏ ତୁଇ କୀର୍ତ୍ତନ କରା ଭୁଲି ଗଲୁ ନା। ଏ ତୁଇ କୀର୍ତ୍ତନ କରା ଭୁଲି ଗଲୁ ନା। ଏ ତୁଇ ଚୁପ ରାଖିଆ ଗଲୁ ନା ବିକି। ଏ ତୁଇ କୀର୍ତ୍ତନ କରା ଭୁଲି ଗଲୁ ନା। ଏ ତୁଇ କୀର୍ତ୍ତନ କରା ଭୁଲି ଗଲୁ ନା। ତୁଇ ଚୁପ ରାଖିଆ ଗଲୁ ନା ବିକି। ଏ ତୁଇ କୀର୍ତ୍ତନ କରା ଭୁଲି ଗଲୁ ନା। ଏ ତୁଇ କୀର୍ତ୍ତନ କରା ଭୁଲି ଗଲୁ ନା। ତୁଇ ଚୁପ ରାଖିଆ ଗଲୁ ନା ବିକି। ନିଶ୍ଚୟ କହେମା ଆଜ୍ଞାଙ୍କର ପ୍ରଶ୍ନର ଉତ୍ତର, ହଁ। ସେତ୍କି ବି ଜାନମା। ହଁ। ତାର ଆଗରୁ ହଁ। ଆମର ଭାଇମାନଙ୍କର ଗୁଟେ ସେଣ୍ଟିମେଣ୍ଟ ଲଭ୍, ହଁ। ଗୁଟେ ବେଦର୍ଦ ପ୍ୟାର, ହଁ। ଗୁଟେ ଧୋକା ଗୀତ। ହଁ। ଆମର ଭାଇ ଭିକ୍ଷା ମଗା, ମୁଇଁ ତ ଟିକେ ବାନିବାର ଲାଗି ନାଇଁ ଚାହବାର୍। ହଁ। ବାନିଲା ବେଲେ ଆମର ଗୀତ ବାଦ୍ୟ କେତେବେଲେ କର୍ମା? ହଁ, ହଁ। ସେ ଗୁଟେ ପଦକେ ଆଜ୍ଞା 15 ମିନିଟ ତ କିନ୍ଦ୍ରି କିନ୍ଦ୍ରି ହଁ। ଆମର ଭାଇ ଭିକ୍ଷା ମାଗଲେ। ହଁ। 7 ଦିନ ହେଲା ମୁଢ଼ି ଖାଇ ଖାଇ, ସେ ପଦେକେ ଗଲା 20 ମିନିଟ। ହୋ ଭାଇ, କେଡ଼େ ଭକୁଆ ଦେଖ। ହଁ। ଜଣେ ତ ଢୁଡା ଢୁଡି ଛେଦେଇକିରି ହଁ। ଯେତ୍କି ବଡ଼ ବଡ଼ଟା ସବୁ ଧରିକିରି ପଲାଲା ନ। ହଁ। ଏ ବିଚରା ପଛେ ଯାଇକିରି ଜାଲ ଫେକୁଛେ। ଆର୍ କାଣା ପାଇବୁ? ଖାଲି ପୁଟିଆ। ଏ ତାକୁ କିଏ ବୋଲୁଥାଇ ଗୋ ପରମ ଦୟାଳୁ ହରି, ତାକୁ କିଏ ବୋଲୁଥାଏ ଲୋ ପରମ ଦୟାଳୁ ହରି, ତାକୁ କିଏ ବୋଲୁଥାଏ ଲୋ ପରମ ଦୟାଳୁ ହରି। ଆରେ କାହିଁ ଦେଖିଅଛ ମାମୁକୁ ଭଣଜା? କାହିଁ ଦେଖିଅଛ ମାମୁକୁ ଭଣଜା? କାହିଁ ଦେଖିଅଛ ମାମୁକୁ ଭଣଜା? କୃଷ୍ଣ ପରେ ହଁ। ଭିକ୍ଷା ନା ମାଗି। ହଁ। ଆପଣମାନେ ଆଜ୍ଞା ସମସ୍ତେ ଜ୍ଞାନୀ। ହଁ। କୃଷ୍ଣ ଯୋଗୀ ବେଶ ହେଇକିରି ନିଜର ମା ନିକେ ଭିକ୍ଷା ମାଗି ଯାଇଥିଲେ। ହଁ, ହଁ। ଯେନ୍ଟା କି କୃଷ୍ଣଙ୍କର ଯୋଗୀ ବେଶ। ହଁ। ଗୌରାଙ୍ଗ ଭଗବାନ ପରେ 7 ଦିନ ନା ଖାଇ ପରେ। ହଁ। ଆରେ ଭକୁଆ ଗାୟକ, ହଁ। ଯେତେବେଳେ ସନ୍ନ୍ୟାସ ଦୀକ୍ଷା ଗ୍ରହଣ କଲେ, ହଁ। କେବଳ ନିତ୍ୟାନନ୍ଦଙ୍କ ଅଦ୍ୱୈତଙ୍କର ପାଖରୁ ହଁ। ଆଜ୍ଞା ଗୋଟିଏ ମୁଠା ଭିକ୍ଷା ହଁ। ଗୌରାଙ୍ଗ ଭଗବାନ ଗ୍ରହଣ କରିଥିଲେ। ଆଉ ଜୀବନରେ କୌଣସି ଜାଗାରେ ସେ ଭିକ୍ଷା ଗ୍ରହଣ କରି ନାଇଁ। 7 ଦିନ ହେଲା ହଁ। ମୁଢ଼ି ଖାଇ ଖାଇ ହଁ। ବଞ୍ଚି ଅଛି ମୁହିଁ। ହଁ। କିଏ ତମକୁ ପାପଡ଼ ନା ଖ ବୋଲା, ପାପଡ଼ ବି ଖ। ହଁ। ଯଦି ମୁଢ଼ି ଖାଉଛ, ତାର ସାଙ୍ଗେ ପାପଡ଼ ବି ଖ। ହଁ। ଓ ଛିଦ୍ରୁ। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଏ ତାକୁ କିଏ ବୋଲୁଥାଇ ଗୋ ପରମ ଦୟାଳୁ ହରି, ତାକୁ କିଏ ବୋଲୁଥାଇ ଲୋ ପରମ ଦୟାଳୁ ହରି। ଆରେ କାହିଁ ଦେଖିଅଛ ମାମୁକୁ ଭଣଜା, କାହିଁ ଦେଖିଅଛ ମାମୁକୁ ଭଣଜା, କାହିଁ ଦେଖିଅଛ ମାମୁକୁ ଭଣଜା? କିଏ କଣ ଦେଖିଛ? ହଁ। ନିଜର ମାମୁକେ ଭଞ୍ଜା। ହଁ। ଆରେ ଜୀବନେ ପକାଏ ମାରି, ତାକୁ କିଏ ବୋଲୁଥାଇ ଲୋ ପରମ ଦୟାଳୁ ହରି, ତାକୁ କିଏ ବୋଲୁଥାଇ ଲୋ ପରମ ଦୟାଳୁ ହରି, ତାକୁ କିଏ ବୋଲୁଥାଇ ଲୋ ପରମ ଦୟାଳୁ ହରି। ହେ ଶୁଣିବ ପଣ୍ଡିତ ହୋଇ ଏକ ଚିତ୍ତ ଯାହା ଗୁରୁଠୁ ଗୋଚର। ତାକୁ କିଏ ବୋଲୁଥାଇ ଲୋ ପରମ ଦୟାଳୁ ହରି, ତାକୁ କିଏ ବୋଲୁଥାଇ ଲୋ ପରମ ଦୟାଳୁ ହରି। କେତେବେଲେ ମୋର ଭାଇର ମୁହେଁ ହସ ଟିକେ ନା ଆସବା। ହଁ। ଯେତେବେଲେ ଦେଖେ ରୂପା, ହେଉ, ହେଉ, ହେଉ। ମୁଇଁ ମାକଡ଼ି ଗଛୁ ସେ ଗଛକେ ଡେଗୁ ଜାଗା ବୋଲୁଛେ। କାଁ ବୋଲୁଛେ? କାଁ ବୋଲୁଛେ? ଆରେ ଶୁଣିଲେ କର୍ଣ୍ଣରେ ପାପ ଯିବ ଦୂରେ। ଶୁଣିଲେ କର୍ଣ୍ଣରେ ପାପ ଯିବ ଦୂରେ। ଶୁଣିଲେ କର୍ଣ୍ଣରେ ପାପ ଯିବ ଦୂରେ। ଓ ଭକତେ, ରେ ଲଭିବ ବୈକୁଣ୍ଠ ପୁରୀ। ତାକୁ କିଏ ବୋଲୁଥାଇ ଲୋ ପରମ ପାର୍ବତୀଙ୍କୁ, ହଁ। ମହାଦେବ। ହଁ। ଜ୍ଞାନର କଥା ମାନେ ଅନେକ ଜ୍ଞାନ କଥା ଅଛେ ଭାଇ। ହଁ, ହଁ। ଗୁଟେ ବି ତୁମେ ତାର ଉତ୍ତର ଜାନି ନାହିଁ। ହଁ। ହଳ ବୁଲୁଥାଇ ହଳିଆ ନଥାଇ ଶୂନ୍ୟରେ ହେଉଛି ଚାଷ। ହଁ। ସ୍ୱାମୀ ମଲେ ପତ୍ନୀ ବିଧବା ନ ହୁଅଇ, ହଁ। ଶୁଣିଲେ ଲାଗେ ସନ୍ଦେଶ। ହଁ। ଗୁଟେ ବି ଉତ୍ତର ନାଇଁ ହେଲା। ହଁ। ଆର୍ ଗୁଟେ କେନ୍ତା ଆସୁଛେ? କେନ୍ତା ଆସୁଛେ? ମହାଦେବ ପାର୍ବତୀକେ ଆର୍ କାଁ କାଁ ବୋଇଲେ କହିଲେ? ହଁ, ହଁ। ଓ ପାର୍ବତୀ, ହଁ। ଆରେ ବିଚିତ୍ର ଏ ରହସ୍ୟ ଭାବ। ହଁ। ରେ କିଏ ଶୁଣିବ ରେ କିଏ ଜାଣିବ? ବିଚିତ୍ର ଏ ରହସ୍ୟ ଭାବ, କିଏ ଶୁଣିବ ରେ କିଏ ଜାଣିବ? ବିଚିତ୍ର ଏ ରହସ୍ୟ ଭାବ, କିଏ ଶୁଣିବ ରେ କିଏ ଜାଣିବ? ବିଚିତ୍ର ଏ ରହସ୍ୟ ଭାବ। ଆମର ଭାଇ ଅଙ୍କରିଆ, ହଁ, ହଁ। ଆମର ଏଞ୍ଜୁ, ଭଣକିଟୁ ଲାଗି ଯେତେବେଳେ ଦେଖ ଖାଲି ଏନ୍ତା ଏନ୍ତା ଚାଲୁଛି। ଏନ୍ତା ଏନ୍ତା, କେତେବେଳେ ଏନ୍ତା ଚାଲଲି ହୋ? ଯଦି ବି ଚାଲଲି, ହଁ। ଯଦି ବୀର ରସର ଗୀତ ଅଛେ ଆଜ୍ଞା, ହଁ। ନିଶ୍ଚୟ ବୀର ବାଗିର ଚାଲମା। ହଁ। ନାଇଁ, ବୀର ରସ ପଡ଼ିଛି ଆମର ଭାଇ ବାଗି। ଏ, ଭଣକିଟୁ। ଏ, ଭଣକିଟୁ। ବଲା ଛାତେ ଠିଆ ହ ମୋର ଭାଇ। ରେ ବିଚିତ୍ର ଏ ରହସ୍ୟ ଭାବ। ହଁ। ଆରେ କିଏ ବୁଝିବ ରେ କିଏ ଜାଣିବ? ବିଚିତ୍ର ଏ ରହସ୍ୟ ଭାବ, କିଏ ଶୁଣିବ ରେ କିଏ ଜାଣିବ? ବିଚିତ୍ର ଏ ରହସ୍ୟ ଭାବ, କିଏ ବୁଝିବ ରେ କିଏ ଜାଣିବ? ବିଚିତ୍ର ଏ ରହସ୍ୟ ଭାବ। କାଁ ବୋଲୁଛେ? କାଁ ବୋଲୁଛେ? ରେ ଲାଞ୍ଜ ବାଟେ ଚରଇ ଗାଭ, ମୁଖେ ମଳ ମୂତ୍ର ପ୍ରସବ। ଲାଞ୍ଜ ବାଟେ ଚରଇ ଗାଭ, ମୁଖ ବାଟେ ଚରଇ ଗାଭ। ଲାଞ୍ଜ ବାଟେ ଚରଇ ଗାଭ, ମୁଖ ବାଟେ ଚରଇ ଗାଭ। ଏନ୍ତା ଗୁଟେ ଗାଈ ଅଛେ ଆଜ୍ଞା। ହଁ, ହଁ। ବ୍ରହ୍ମଜ୍ଞାନ କଥା। ହଁ। ଲାଞ୍ଜ ବାଟେ ଗାଈ ଚରୁଛେ। ହଁ। ଆର୍ ମୁଖରେ ମଳମୂତ୍ର ପ୍ରସବ କରୁଛେ। ହଁ। ରେ ଲାଞ୍ଜ ବାଟେ ଚରଇ ଗାଭ, ମୁଖେ ମଳମୂତ୍ର ପ୍ରସବ। ଲାଞ୍ଜ ବାଟେ ଚରଇ ଗାଭ, ମୁଖ ବାଟେ ଚରଇ ପ୍ରସବ। ଚରଇ ଗାଭ, ମୁଖ ବାଟେ ଚରଇ ଗାଭ। ରେ 50 ବାଛୁରୀ କ୍ଷୀର ପିଉଛନ୍ତି। 50 ବାଛୁରୀ କ୍ଷୀର ପିଉଛନ୍ତି। 50 ବାଛୁରୀ କ୍ଷୀର ପିଉଛନ୍ତି। ଦୁଇଟା ଚାରିଟା ନୁହେଁ, ହଁ। 50ଟା ବାଛୁରୀ, ହଁ। ବାବୁରେ, ସେ ଗାଈର କ୍ଷୀର ପିଉଛନ୍ତି। ହଁ, ବାବୁ। ହଁ। କବି କେନ୍ତା ଲେଖିଲେ? କେନ୍ତା ଲେଖିଲେ? ଏ ବୀରେ। ଆରେ ଗାଈ ସଙ୍ଗେ ଭେଟ ନୁହେଁ ବୃଷଭ, ବିଚିତ୍ର ଏ ରହସ୍ୟ ଭାବ, କିଏ ଶୁଣିବ ରେ କିଏ ଜାଣିବ? ବିଚିତ୍ର ଏ ରହସ୍ୟ ଭାବ, କିଏ ବୁଝିବ ରେ କିଏ ଜାଣିବ? ବିଚିତ୍ର ଏ ରହସ୍ୟ ଭାବ, କିଏ ବୁଝିବ ରେ କିଏ ଜାଣିବ? ବିଚିତ୍ର ଏ ରହସ୍ୟ ଭାବ। ଆରେ ପିମ୍ପୁଡ଼ି ଚାଲିଲେ ପର୍ବତ ହଲଇ। ହଁ। ଆଜ୍ଞା, ପିମ୍ପୁଡ଼ି ଚାଲିଲେ ପର୍ବତ ହଲଇ। ହଲଇ। ଚାଟି ଚାଲିଲେ ପର୍ବତ ହଲୁଛି ଆଜ୍ଞା। ହଁ, ହଁ। ରେ ସେ ପର୍ବତେ କେତେ ଦ୍ୱାର ଅଛଇ। ହଁ, ହଁ। ସେ ପର୍ବତେ କେତେ ଦ୍ୱାର ଅଛଇ। ହଁ। ରେ କିଏ ଗଣିବ ରେ କିଏ ଜାଣିବ? ବିଚିତ୍ର ଏ ରହସ୍ୟ ଭାବ, କିଏ ବୁଝିବ ରେ କିଏ ଜାଣିବ? ବିଚିତ୍ର ଏ ରହସ୍ୟ ଭାବ, କିଏ ବୁଝିବ ରେ କିଏ ଜାଣିବ? ବିଚିତ୍ର ଏ ରହସ୍ୟ ଭାବ, କିଏ ବୁଝିବ ରେ କିଏ ଜାଣିବ? ବିଚିତ୍ର ଏ ରହସ୍ୟ ଭାବ। ଚେଷ୍ଟା କର। ହଁ। ଫେର୍ ଗୁଟେ ବ୍ରହ୍ମଜ୍ଞାନ ଛାଡ଼ଲି। ହଁ। ଇତାର ତତ୍ତ୍ୱକେ ସମାଧାନ କର ଭାଇ। ହଁ। ଆରେ ବେଜାର ବେଜାର ଥୁକ ଛିତରାଲେ କାଣା ଲାଭ ଅଛି? ହଁ। ତମେ ମତେ ବାନୁଥିବ, ମୁଇଁ ତମକୁ ବାନୁଥିବି। ହଁ। ଆଜ୍ଞା ମାନେ ସବୁ ଭକ୍ତ। ପଇସା ନିଅ ଆର୍ ପଲ। ହଁ। ଯୁଗି ପାଲି କେତେ ଟଙ୍କା ନେସ? 21,000। 21 ଟଙ୍କା କୀର୍ତ୍ତନ ନାଇଁ ଜାନି। ଓଡ଼ିଶୀ ଚମ୍ପୁ ତାଲ ପିଟି ନାଇଁ ଜାନବା। ହଁ। ଚମ୍ପୁ ନାଇଁ ଜାନି। ହଁ। ବିଚିତ୍ର କଥା। ଆସିଗଲା ଚମ୍ପୁ। ହଁ। ବୋଲେ ପ୍ରେମ ସେ। ରାଧେ ଶ୍ୟାମ। କୀର୍ତ୍ତନିଆ ଏରିଆକେ ଆସିକି ଠକିକିରି ପଲାବୁ ତୁଇ? ହଁ। ମୋର୍ ଘର ପାଖେ କୀର୍ତ୍ତନ ହଉଛେ। କିଏ ସେ ନା ବଏଲା? ଆମର ବାରିଆଡ଼େ ନେ କୀର୍ତ୍ତନ ହଉଛେ ନି? ହଁ, ହଁ। ହଏ ଭାଇ, ହଁ। ମୋର୍ ଘର ପାଖେ ଯଦି କୀର୍ତ୍ତନ ହଉଛେ, ହଁ। ରାତି 3 ବଜେ କେନ୍ତା ସେନେ ପଲାଇଥିଲ ଇନକେ ତୁମେ? ମୋର୍ ଘର ପାଖେ ଯଦି କୀର୍ତ୍ତନ ହଉଛେ, ହଁ। ଯଦି ଆଲ ଠିକ୍ କଲ, ହଁ। ଆଜ୍ଞା ମାନେ ଯେନ୍ ଦହସତ ହେଇକିରି, ହଁ। ଇନ ସବୁ ସାଜସଜ୍ଜା ଭାଙ୍ଗି ରୁଜି ଯାଇଥିଲା, ହଁ। କମ ସେ କମ ସହଯୋଗ ହେଲେ କରିଦିତ। ହଁ। ନାଇଁ, ବିଚରେ କଲ୍ୟାଣ ମଣ୍ଡପ କେନ ଗଦି ପଡ଼ିଛେ, ସେନ ନୁରୁଛ। କିଏ ତମକୁ ଗଦି ଦେବା ହୋ? ହଁ। ସବୁ ତ ଦୁଃଖେ ସୁଖେ ଭାଙ୍ଗି ରୁଜି ଯାଇଛେ। ହଁ। ଇଟା ହଉଛେ ହେ ପାର୍ଟି। ସହଯୋଗର ନାଁ ନାଇଁ। ପଇସା ଖାଲି। ପଇସାକେ ଯୁଗି ପଇଲା ଠିକ୍। ମୁଇଁ ଯେତେବେଲେ ମାଗି ନେଲି, ହଁ। ବାଃ, ବୁଝକେ ପାଇଗଲା ବେଲା। ଆରେ ଆମେ ଚାହା ପିଇକିରି ଗିଲାସ ଫିଙ୍ଗି ନେଲୁ ନ। ଫେର୍ କାହିଁକି ସେ ଗିଲାସକେ ବେଟୁଛୁ? କେଡ଼କେଡ଼ିବୁ କା? କାଁ ବୋଲୁଛେ? କାଁ ବୋଲୁଛେ? କାଁ ବୋଲୁଛେ? କାଁ ବୋଲୁଛେ? ଇ ଆମର ଭାଇ, ହଁ। ପଇସାଟାକେ ଠିକ୍ ଚିହ୍ନିଛ। ହଁ। 50 ଟଙ୍କା କାଟିଲୁ ବୋଲେ ବେଲେ କାନ ରହି। ହେତିଲେ କାଁ ବୋଲୁଛେ? କାଁ ବୋଲୁଛେ? ଏ ପିଲେ, ଆରେ ଧନକେ ଚିହ୍ନଲୁ ତୁଇ ମନ ସିନା, ନାମକେ ଚିହ୍ନଲୁ ନାଇଁ। ଧନକେ ଚିହ୍ନଲୁ ତୁଇ ମନ ସିନା, ନାମକେ ଚିହ୍ନଲୁ ନାଇଁ। ଧନକେ ଚିହ୍ନଲୁ ତୁଇ ମନ ସିନା, ନାମକେ ଚିହ୍ନଲୁ ନାଇଁ। ଏ ମନ, ମନ ବୋଲେ କିଏ ଯେ? ସେ ବୋ, କାଁ ବୋଲୁଛେ? କାଁ ବୋଲୁଛେ? ଆରେ ସୁନାକେ ଚିହ୍ନଲୁ, ରୂପାକେ ଚିହ୍ନଲୁ, ମୁନୁଷ ଚିହ୍ନଲୁ ନାଇଁ। ସୁନାକେ ଚିହ୍ନଲୁ, ରୂପାକେ ଚିହ୍ନଲୁ, ମୁନୁଷ ଚିହ୍ନଲୁ ନାଇଁ। ସୁନାକେ ଚିହ୍ନଲୁ, ରୂପାକେ ଚିହ୍ନଲୁ, ମୁନୁଷ ଚିହ୍ନଲୁ ନାଇଁ। ଯେବେ ମାର ଗର୍ଭେ ଥିଲୁ ସେତେବେଲେ ହରି ନାମ ଭଜୁଥିଲୁ। ମିଛ ମାୟା ଜାଲେ ପଡ଼ି କରି ରେ ମନ କେନ୍ତା ପାସରି ଦେଲୁ ରେ ନାମ। ଛି, ଛି, ଛି। ଏ ମନ। ଛି, ଛି, ଛି ରେ ସୁନୀଲ ଛି। ଛି, ଛି, ଛି ରେ ସୁନୀଲ ଛି ରେ ଛି ରେ ଛି। ଛି। ଛି, ଛି, ଛି ରେ ସୁନୀଲ ଛି। ହଁ, ହଁ। ଛି, ଛି, ଛି ରେ ସୁନୀଲ ଛି ରେ ଛି ରେ ଛି। ହଁ। ଏ ଗର୍ରା ମୁଡ଼ିଆ ବାଲ ଦେ ତ। ଛି, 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 ଛି। ଆରେ ଭକୁଆ, ଭଗବାନଙ୍କର ଜାଗାରେ ତୁଇ ଛି ଛି କାହେଁ ବୋଲୁଛୁ? ହେନ୍ତା ନା ନ। କାଁ ବୋଲୁଛେ? କାଁ ବୋଲୁଛେ? ଏ ବିରେ। ଛି ଛି କାହିଁ ବୋଲବୁ ରେ ଭକୁଆ? ହଁ। କେଡ଼େ ସୁନ୍ଦର ଆଜ୍ଞା ମାନେ ଡାକିଛନ୍। ହଁ। ଇନ ଛି ଶବ୍ଦ କାହିଁ ଦେବୁ? ହଁ। ହେନ୍ତା ନୁହେଁ। ହଁ। ରେ ମନୁଆ। ହଁ। ରେ ପି, ପି, ପି ରେ ମନ ପି। ହରି ନାମ ରସ ପି ରେ ପି ରେ ପି। ପି, ପି, ପି ରେ ମନ ପି। ହରି ନାମ ରସ ପି ରେ ପି ରେ ପି। ହେନ୍ତା ନା ସେ, କାଁ ବୋଲୁଛେ? କାଁ ବୋଲୁଛେ? ଏ ପି, ପି, ପି ରେ ମନ ପି। ହରି ନାମ ରସ ପି ରେ ପି ରେ ପି। ପି, ପି, ପି ରେ ମନ ପି। ହରି ନାମ ରସ ପି ରେ ପି ରେ ପି। ପି, ପି, ପି ରେ ମନ ପି। ହରି ନାମ ରସ ପି ରେ ପି ରେ ପି। ଏନ୍ତା କେତେବେଲେ ଗୁଟେ ଯମକ ନାଚିଟେ ହଉଛେ? ବିଲକୁଲ ନାଇଁ। ନାଇଁ, ନାଚି ମାନେ। ହଁ, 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 ହଁ। ହେଲା ଯେ। କାଁ ବୋଲୁଛେ? ଆରେ ଧନକେ ଚିହ୍ନଲୁ ତୁଇ ମନ ସିନା, ନାମକେ ଚିହ୍ନଲୁ ନାଇଁ। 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 ଏ ସୁନାକେ ଚିହ୍ନଲୁ, ରୂପାକେ ଚିହ୍ନଲୁ, ମୁନୁଷ ଚିହ୍ନଲୁ ନାଇଁ। ଚିହ୍ନଲୁ, ରୂପାକେ ଚିହ୍ନଲୁ, ମୁନୁଷ ଚିହ୍ନଲୁ ନାଇଁ। ସୁନାକେ ଚିହ୍ନଲୁ, ରୂପାକେ ଚିହ୍ନଲୁ, ମୁନୁଷ ଚିହ୍ନଲୁ ନାଇଁ। ଯେବେ ମାର ଗର୍ଭେ ଥିଲୁ ସେତେବେଲେ ହରି ନାମ ଭଜୁଥିଲୁ। ମାୟା ଜାଲେ ପଡ଼ି କରି ରେ ନାମ କେନ୍ତା ପାସରି ଦେଲୁ ରେ ମନ। ଛି, ଛି, ଛି। ପି, ପି, ପି ରେ ମନ ପି। ହରି ନାମ ରସ ପି ରେ ପି ରେ ପି। ପି, ପି, ପି ରେ ମନ ପି। ହରି ନାମ ରସ ପି ରେ ପି ରେ ପି। ପି, ପି, ପି ରେ ମନ ପି। ହରି ନାମ ରସ ପି ରେ ପି ରେ ପି। କାଏଁକି ନାମ ରସ ପିମା ଆଜ୍ଞା? ହଁ। କବି ଲେଖିଲେ, ହଁ। ଆରେ ରାମ ନାମ ବଡ଼ ମିଠା ରେ ମନୁଆ, କୃଷ୍ଣ ନାମ ବଡ଼ ମିଠା। ରାମ ନାମ ବଡ଼ ମିଠା ରେ ମନୁଆ, କୃଷ୍ଣ ନାମ ବଡ଼ ମିଠା। ରାମ ନାମ ବଡ଼ ମିଠା ରେ ମନୁଆ, କୃଷ୍ଣ ନାମ ବଡ଼ ମିଠା। ଏ ସେହି ନାମେ ଯେବେ ବଳି ନାହିଁ ମନ, ମଣିଷ ଜୀବନ ବୃଥା। ସେହି ନାମ ଯେ ବଳି ନାହିଁ ମନ, ମଣିଷ ଜନ୍ମ ବୃଥା। ସେହି ନାମ ବଳି ନାହିଁ ମନ, ମଣିଷ ଜନ୍ମ ବୃଥା। ମାର ଗର୍ଭେ ଥିଲୁ ସେତେବେଲେ ହରି ନାମ ଭଜୁଥିଲୁ। ମାୟା ଜାଲେ ପଡ଼ି କରି ରେ ନାମ କେନ୍ତା ପାସରି ଦେଲୁ ରେ ମନ। ପି, ପି, ପି। ଏ ମନ। ହଁ। ମନ ରେ। ମୋର କଥା ଟିକେ ମାନ। ମାନ। ଏ ପି, ପି, ପି ରେ ମନ ପି। ହରି ନାମ ରସ ପି ରେ ପି ରେ ପି। ପି, ପି, ପି ରେ ମନ ପି। ହରି ନାମ ରସ ପି ରେ ପି ରେ ପି। ହଁ। ପି, ପି, ପି ରେ ମନ ପି। ହରି ନାମ ରସ ପି ରେ ପି ରେ ପି। ପି, ପି, ପି ରେ ମନ ପି। ହରି ନାମ ରସ ପି ରେ ପି ରେ ପି। ପି, ପି, ପି ରେ ମନ ପି। ହରି ନାମ ରସ ପି ରେ ପି ରେ ପି। ଆସବା? ହଁ। ଗୋଟେ ଚମ୍ପୁ। ହଁ। ସମୟ କମ୍। ହଁ। ଆସୁଛେ କିଶୋର ଚନ୍ଦନ ଚମ୍ପୁର। ହଁ। କ୍ଷୀର ଚମ୍ପୁ। ହଁ। କୀର୍ତ୍ତନ ଦେଖୁଛ ଆମର ଭାଇ, ଖାଲି ଅଲଗା ଲୋକ ବାନି ବାନି, ମୂର୍ଖ, ଚୋର, ଡକାୟତ, କାଇଁ କରି କହେବ ଭାଇ? ତମେ ଗାବ, ମୁଇଁ ଗାମି, ଆଜ୍ଞା ମାନେ ବିଚାର କରବେ। କେନ୍ତା ଆସୁଛେ? କ୍ଷମା ହଁ। କମ୍ପା ଧର ହେ କୁମ୍ଭ ଯୁଗର ପରିରମ୍ଭ ଚତୁର ହେ, କ୍ଷମାନୁକମ୍ପା ଧର ହେ। କ୍ଷମାନୁକମ୍ପା ଧର ହେ। କ୍ଷୀର ସାଗର। କ୍ଷୀର ସାଗର ସମ୍ଭବା, କ୍ଷୀର ସାଗର ସମ୍ଭବା। କୁଚ କୁମ୍ଭ ଯୁଗର ପରିରମ୍ଭ ଚତୁର ହେ, କ୍ଷମାନୁକମ୍ପା ଧର ହେ। କ୍ଷମାନୁକମ୍ପା ଧର ହେ। ସମେତମ୍ କ୍ଷିତି ଚକ୍ରପାଳ ମହାକ୍ଷିତି ନିବାରଣ ହେ। କ୍ଷିତି ଚକ୍ରପାଳ ମହାକ୍ଷିତି ନିବାରଣ ହେ। ଶ୍ରୁତି ଶିର ଅବତଂସ। ଶ୍ରୁତି ଶିର ଅବତଂସ। ଶ୍ରୁତି ଶିର ଅବତଂସ। ସାକୃତି ଶ୍ରୀଚରଣ ହେ। ହଁ। ଆସିଗଲା ଝୁଲା ତାଲ। ହଁ। କାଁ ବୋଲୁଛେ? କାଁ ବୋଲୁଛେ? ମରାଳ ବିହରଣ ଚରାର୍ଚିତ ଚରଣ। ମରାଳ ବିହରଣ ଚରାର୍ଚିତ ଚରଣ। ଧରାବର ହରଣ ଚରାଚର ଶରଣ। ଧରାବର ହରଣ ଚରାର୍ଚିତ ଚରଣ। ଧରାବର ହରଣ ଚରାର୍ଚିତ ଚରଣ। ହେ ପିଲେ, ମରାଳ ବିହରଣ ଚରାର୍ଚିତ ଚରଣ। ମରାଳ ବିହରଣ ଚରାର୍ଚିତ ଚରଣ। ମରାଳ ବିହରଣ ଚରାର୍ଚିତ ଚରଣ। ଧରାବର ହରଣ ଚରାଚର ଶରଣ। ଧରାବର ହରଣ ଚରାର୍ଚିତ ଚରଣ। କିଛି ନାହିଁ। ଆରେ ପରବାକ୍ୟ ସନା ଧର। ଏ କଷିଦେବ। ମାର, ଟିକେ ଟାଇଟ୍ ମାର। ଏ ପିଲା, ହଁ। ଆରେ କହ କିଏ ଦେଖିଛ? ଆଜ୍ଞା ମାନେ, ମୁଇଁ ଗୁଟେ ଦୃଶ୍ୟ କହେମି, ହଁ। ଆପଣ ମାନେ ଯଦି ଦେଖିଥିବେ, ହଁ। ତାହେଲେ ଦେଖିଛୁ ବୋଲବେ। ହଁ। ଆରେ କହ କିଏ ଦେଖିଛ? ହଁ। ସେ ଦୃଶ୍ୟଟା କାଣା? କାଣା? ସିଂହକୁ ମାରିଛି ଇ ବନ ବିରାଡ଼ି, କହ କିଏ ଦେଖିଛ? ସିଂହକୁ ମାରିଛି ବନ ବିରାଡ଼ି, କହ କିଏ ଦେଖିଛ? ସିଂହକୁ ମାରିଛି ବନ ବିରାଡ଼ି, କହ କିଏ ଦେଖିଛ? ବାବୁରେ, ବାବୁ ସୁନୀଲ, ହଁ। ବନ ବିରାଡ଼ି ବେଲେ କାଣା ବୋ? କାଣା? ଛାର ବିଲେଇ, ଛାର ବିଲେଇ କେନ୍ତା କରସି ଭାଇ ସିଂହକେ ଦେଖିଲେ? ହଁ। ଆରେ ସିଂହକୁ ଦେଖିଲେ ନୟନ ଯୁଗଲେ, ସିଂହକୁ ଦେଖିଲେ ନୟନ ଯୁଗଲେ, ସିଂହକୁ ଦେଖିଲେ ନୟନ ଯୁଗଲେ, ସିଂହକୁ ଦେଖିଲେ ନୟନ ଯୁଗଲେ। ଏ ଝାର ବିଲେଇ, ହଁ। ଜଙ୍ଗଲେ ସିଂହକେ ଯଦି ଦେଖି ପାଇଲା, ହଁ। ବିଲେଇ କେନ୍ତା କରସି? କେନ୍ତା? ଦେଖ ଭାଇ କେନ୍ତା କରସି ଯେ। ହଁ। ଆରେ ଲାଞ୍ଜକୁ ଟେକି ପଲାଏ ଦୌଡ଼ି, କହ କିଏ ଦେଖିଛ? ସିଂହକୁ ମାରିଛି ବନ ବିରାଡ଼ି, କହ କିଏ ଦେଖିଛ? ସିଂହକୁ ମାରିଛି ବନ ବିରାଡ଼ି, କହ କିଏ ଦେଖିଛ? ସିଂହକୁ ମାରିଛି ବନ ବିରାଡ଼ି, କହ କିଏ ଦେଖିଛ? ଓ ଭାଇ, ମୁଇଁ ସୋଜ ମୁରୁଖ ନାଇଁ ବୋଲେ। ହଁ। କୀର୍ତ୍ତନ ତ କଲ ଠିକ ଅଛେ। ହଁ। ଜଣେ ଆଜ୍ଞା ଇଆଡୁ ପ୍ରଶ୍ନ କରିଥିଲେ। ହଁ। ଯେ ଶୁକ ପକ୍ଷୀ କାଁ ହେଲା ଯେ ଜୀବନ ପାଏଲା? ହଁ। ଶିବଙ୍କର ମୁଡ଼େ ଯେନ୍ ହାଡ଼ ଥିଲା, ହଁ। କେହି ନାଇଁ ବଞ୍ଚିଲେ, କିନ୍ତୁ ଶୁକ ପକ୍ଷୀ କାଁ ହେଲା ଜୀବନ ପାଏଲା? ହଁ। ତୁମେ ହେଟା ନାଇଁ ଜାନି। ହଁ। ଯୁଗୀପାଲି ସାଙ୍ଗେ କୀର୍ତ୍ତନ କରମୁ ବୋଲି ଯେନ୍ ଚାର ପାଞ୍ଚଟା ଗାନା ଯେନ୍ ରିହର୍ସାଲ କରିକିରି ଆଇଛ, ହଁ। ହେଟା ତ ଗାଇଲ। ହଁ। ହେଇ ପାରଲା 2 ମିନିଟ? ହଁ। ଓ ଭାଇ, ହଁ। ଆମେ ବାଉନୁଛୁ, ହଁ। ଆମେ ସତ୍ କଥା କହୁଛୁ, ହଁ। ତମକୁ ସେଟା ଚିଅଉଛେ। ହଁ। ଏ ପିଲା, ହଁ। ସିଂହକୁ ମାରିଛି ବନ ବିରାଡ଼ି, କହ କିଏ ଦେଖିଛ? ସିଂହକୁ ମାରିଛି ବନ ବିରାଡ଼ି, କହ କିଏ ଦେଖିଛ? ସିଂହକୁ ମାରିଛି ବନ ବିରାଡ଼ି। ଆମର ପଣଜି ଟଲିଆ ଭାଇ, ହଁ। ତୁମେ ନା ମାନିବାର ଭାଇ ଆମକୁ। ହଁ, ହଁ। କେଡ଼େ ଛୋଟ କଥାଟେ କହେଲ ଦେଖ। ହଁ, ହଁ। ମୋର ଭାଇ ଭିକ୍ଷାବୃତ୍ତି କଲେ। ହଁ। ମୁଇଁ ବି ଭିକ୍ଷାବୃତ୍ତି କଲି। ହଁ। ଯେ ମୋର ଭାଇ ବୋଇଲେ, ହଁ। ମୁଇଁ ତ ଗଲି। ହଁ। କୁମନାଥି ସବୁ ଖେଲେଇକିରି ଛାନିକିରି ଆନି ଆଇଲି। ହଁ। ତୁଇ ଗଲୁ ଯେ କାଣା ପାଇଲୁ? ଖାଲି ଗେତୁ ପାଇଲୁ ବୋଇଲ। ହଁ। ତୁମେ ଭୁଲି ଯାଇଛ ଭାଇ। ହଁ। ତୁମେ ଯେନ୍ କୁମନା ଖେଲେଇଥିଲ, ହଁ। ହେ କୁମନାର ପଛାଟା କିଛି ନାଇଁ ଥାଇ। ମେଲାଟା। କଣାଟା ସବୁ ପଡ଼ି ଯାଇଛନ୍। ହଁ। ମୁଇଁ ଗଲି ଚାହବ ବୋଇଲେ ଆକାଉଣ୍ଟ ଚେକ୍ କର ହେ ଆଡ଼େ। ହଁ। କାଣା ବୋଲଛ ହୋ ତୁମେ? ହଁ। କେନ୍ ପଡ଼କାଟା ରେ? ଏ, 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 ଡାକ ଇଆଡ଼େ। ହଟ୍, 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 ହଟ୍। ଏ, ବାବଲି ଡରି ଗଲା। ବାବଲି ଡରି ଗଲା। ଆରେ ବାବଲି ଭାଇ ବଜଉଛନ୍, ଗାହକ ଗାଇଲେ ବଜଉଛନ୍। ହଁ। ଗୁଟେ ବାୟକ ଭାଇ, ମତେ ଦୁଃଖ ଲାଗୁଛେ। ହଁ। 5 ମିନିଟ ଟାଇମ ମାଗ। ହଁ। ତୁମେ ପରେ ବାୟକ ସିଂହ ବାଗିର ଗୁଟେ ଗୁଟେ ବାଦ୍ୟ ବି ମଜା ଦେଇ ଦିଅ। ହଁ। କୀର୍ତ୍ତନକେ ଗାହକ ଭାଇ ଖାଇ ଦଉଛନ୍ ନିଜର ଗର୍ବ କରିକରି। ହଁ। ଚମ୍ପୁଟେ ଗାଏମା ବେଲେ ତ ଆଜ୍ଞା କେଡ଼େ ସୁନ୍ଦର ଦା। ହଁ। ରସିଗୋଳ ଚମ୍ପୁ। ହଁ। ଏ ବକ୍ଷ ଚମ୍ପୁ। ହଁ। ଓ ଚମ୍ପୁ। ପାଗଲ ହେଲନ କାଁ ହୋ ତୁମେ? ଇଟା କୀର୍ତ୍ତନ ଏ। ହଁ। ତୃଣାଦପି ସୁନୀଚେନ, ହଁ। ତରୋରପି ସହିଷ୍ଣୁତା, ହଁ। ମୁଇଁ ପଣକି ଟଲିଆ, ହଁ। ମୁଇଁ କିନି କେଥିନି କେତେ ସୁତର। ହଁ। ଏଡ଼େ ଏଡ଼େ ଆଁ କରି ଡାକି ବୁଲୁଛ, ହଁ। ଆମକୁ ମାନୁଛ ତୁମେ। ହଁ। ଏ! ଏ! ଇଟା ଯୁଗିପାଲି ଭାଇ। ହଁ। ଏଖେଇ ପଦେ କଥା ଥି ଶେଷ ହେଇଯିବା। ହଁ। ଶୁକ ପକ୍ଷୀ। ହଁ। କାଁ କରି? ହଁ। ଜୀବଦାନ ପାଇଲା। ହଁ। ଶିବଙ୍କର ମୁଣ୍ଡମାଳା। ହଁ। କାଏଁଥି ଲାଗି ଜୀବନ ନାଇଁ ପାଇଲା? ହଁ। ହେଲା? ପଏଣ୍ଟକେ ଧର। ଆର୍ ରିହର୍ସାଲ କରିଥିଲେ ତ ସବେ ଗାମା। ଆର୍ ବାବଲି ଭାଇ ଯେ। ହଁ। ଛି, ଛି, ଛି ରେ ସୁନୀଲ ଛି। ହଁ। ଛି, ଛି, ଛି ରେ ସୁନୀଲ ଛି ରେ ଛି ରେ ଛି। ସେଟା ହଉතුତା, ମିଠା ଲାଗୁතුତା ବୋଇଲେ ବିଲ ଚଲତା ଗୁଟେ କିଛି। କାଁ ହେଲା ରେ, ବାହାର ଆଡ଼େ ଯେନ୍ ଗଲୁ, କାଁ କାଣା ମାରି ଗଲୁ କାଁ? ନୁହେଁ, ମୋର ଭାରି କଥା ମତେ ଦୁଃଖ ଲାଗୁଛେ ଆଜ୍ଞା। ହଁ। ଗୁଟେ କଥା କହେଲେ। ହଁ। ଛି, ଛି, ଛି ରେ ଛି ରେ ଛି। ଛି, ଛି, ଛି ରେ ନାମ, ଛି ରେ ଛି ରେ ଛି। ତମକୁ ଆର୍ ଜାଗା କାହିଁ ନାଇଁ ମିଲଲା ଓଡ଼ିଶା ଭିତରେ। ହଁ। ଯେ ଆଜ୍ କାଲି ତେତେଲ ଟିକରା ଯେନ୍ ଶିବ ମନ୍ଦିର ପ୍ରତିଷ୍ଠା ହଉଛେ, ହଁ। ଇନ ତମକୁ ଅସ୍କର ଲାଗୁଛେ ନା ହୋ? ହଁ। ତୁମର ପଡ଼କି ଟାଲ ନ ଯାଇକରି ଅସ୍କର ଥିଲେ ନାଇଁ ହେଇତା ହୋ ଭାଇ? ହଁ। ହେଇ! ହେଇ! ବେତର ତଲବ ବୋଇଲେ ଗୁଟେ ଗୀତ। ହଁ। ଆସବା ଆମର ଆଡୁ ବି ଗୀତ ମାନେ। ହଁ। ଏ ପିଲା, ଭାଇ ତଫାତ ଆଏବା। ହଁ। କାଣା ଅଛି ଗୋପୁର ଲୀଳା ଆଡ଼େ ଦମା। ହଁ। ଆରେ ଯୁଗେ ଯୁଗେ ଥିଲି, ଯୁଗେ ଯୁଗେ ଥିମି। ଥିମି। ଅଡିଓ ଭିଡିଓ ସମାନ ହେ। ତୁମେ ତ ମୋହର ପାଏନ୍ ଉତରେଇ ଦଉଛ। ଆରେ ଯୁଗେ ଯୁଗେ ଥିଲି, ଯୁଗେ ଯୁଗେ ଥିମି। ଥିମି। ତୋର ସାଙ୍ଗେ ଲୋ ସଜନୀ। ସଜନୀ। ଆରେ 4 ଦିନ ଲାଗି ଯାଉଛେଁ ଲୋ ମୁଇଁ। ମୁଇଁ। ଏ ତତେ ସାତ ଜନମ ନୁ ଥିମି। ହଁ। ହଁ, ହଁ। ହଁ, ହଁ। ହଁ, ହଁ। ହଁ। ହଁ, ହଁ। ନୁହେଁ ଭାଇ, ହଁ। ବାଲ୍ ରଖବାର୍ ନାଇଁ, ଯେନ୍ ବାଲ୍ ଧରିଛେ, ହଁ। ଇଟାକେ ସୁଟ୍ କରୁଛେ କି ନି ହେଟା ଦେଖ। ହଁ। ଏ ପିଲା, ହଁ। କାଁ ବୋଲୁଛେ? ହଁ। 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 ଆରେ ଲା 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 ଲୋ। ଲା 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 ଲୋ। ଲା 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 ଲା। ଲା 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 ଲା। ଲା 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 ଲା। ଆମର ଆଜ୍ଞା ବୋଇଲେ ଶୁକ ପକ୍ଷୀର କଥା ପଚରେଇଥିଲି, ହଁ। ସେମାନେ ନାଇଁ କହିଲେ, ତୁମେ କହେବ ବୋଇଲେ। ହଁ। ହେ କିନ୍ତୁ ପୁରସ୍କାର ତୁମେ ନେଇଛ। ହଁ। ତୁମେ ଉତ୍ତର ନାଇଁ ଦିଅ। ହଁ। ହେ ହିସାବର ଗାହକ ନୁହେଁ। ହଁ। ତୁମେ ହେଲ ପଏଣ୍ଟ କରୁ ଗାହକ। ହଁ। ହେତି ଉତ୍ତର ଆମେ ଯାହା ଜାନିଥିମା। ହଁ। ମୁଇଁ ବୋଇଲେ ତ ନୁହେଁ ଭାଇ, ହଁ। ମୁଇଁ ଉତ୍ତର ଦେମି। ହଁ। ଏ ପିଲା, ହଁ। ଆରେ ଲା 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 ଲା। ଲା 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 ଲା। ଲା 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 ଲା। ଲା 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 ଲା। ଏ ତୁଇ ନାଇଁ କାନ୍ଦବୁ, ତୁଇ ନାଇଁ କାନ୍ଦବୁ। ନାୟକ ରେ ବୋ। ନାମ ଧରିଥିବୁ ଟିକେ ଡାକି। ଏ ପିଲା, ନା ହେଲେ ଲୋକ କହେବେ ରାଧା ତୋତେ। ଓ ରାଧା, ଇଆଡ଼େ ଟିକେ ଦେଖ। ହଁ। ନା ହେଲେ ଲୋକ କହେବେ ରାଧା ତୋତେ। ତାର କଳା କାନି ରେ ସଖୀ। ନା ହେଲେ ଲୋକ କହେବେ ରାଧା ତୋତେ। ତାର କଳା କାନି ରେ ସଖୀ। ନା ହେଲେ ଲୋକ କହେବେ ରାଧା ତୋତେ। କଳା କାନି ଦେଲା ରେ ସଖୀ। ନା ହେଲେ ଲୋକ କହେବେ ରାଧା ତୋତେ। କଳା କାନି ଦେଲା ରେ ସଖୀ। ନା ହେଲେ ଲୋକ କହେବେ ରାଧା ତୋତେ। କଳା କାନି ଦେଲା ରେ ସଖୀ। ନା ହେଲେ ଲୋକ କହେବେ ରାଧା ତୋତେ। କଳା କାନି ଦେଲା ରେ ସଖୀ। ନା ହେଲେ ଲୋକ କହେବେ ରାଧା ତୋତେ। କଳା କାନି ଦେଲା ରେ ସଖୀ। ଆମେ ଯଦି ଟିମକିଡ଼ି ମାଡ଼ କରବାର ଉପରକେ ଉତରି ଯିମୁ, ହେଟା ନାଇଁ ଆନିକରି ଫେର ଅଲଗା କାଏଁ ଯନ୍ତ୍ରରେ ତୁମେ ଆନବ ଲାଷ୍ଟ? ଏ ପିଲା, ବାବୁ ରେ, ଗାନା କାଁ ବୋଲଛେ? ହଁ। ଆରେ ଚାର ଦିନ ଲାଗି ଯାଉଛେଁ ରେ ମୁଇଁ, ନାଇଁ ହେବୁ ଦୁଃଖ ମନା। ଯୁଗେ ଯୁଗେ ଥିବା ଆମର ପ୍ରେମ ପିରତି, କେଭେ ନାଇଁ ହୁଏ ଊଣା। ନାଇଁ ହେବୁ ଦୁଃଖ ମନା। ଯୁଗେ ଯୁଗେ ଥିବା ଆମର ପ୍ରେମ ପିରତି, କେଭେ ନାଇଁ ହୁଏ ଊଣା। ଏ ମତେ ନାଇଁ ଝୁରବୁ, ମତେ ନାଇଁ ଝୁରବୁ, ମତେ ନାଇଁ ଝୁରବୁ, ମତେ ନାଇଁ ଝୁରବୁ। ନାମ ଧରିଥିବୁ ଟିକେ ଡାକି। ନା ହେଲେ ଲୋକ କହେବେ ରାଧା ତୋତେ। ନା ହେଲେ ଲୋକ କହେବେ ରାଧା ତୋତେ। ତାର କଳା କାନି ଦେଲା ରେ ସଖୀ। ନା ହେଲେ ଲୋକ କହେବେ ରାଧା ତୋତେ। ତାର କଳା କାନି ଦେଲା ରେ ସଖୀ। ନା ହେଲେ ଲୋକ କହେବେ ରାଧା ତୋତେ। ତାର କଳା କାନି ଦେଲା ରେ ସଖୀ। ନା ହେଲେ ଲୋକ କହେବେ ରାଧା ତୋତେ। ତାର କଳା କାନି ଦେଲା ରେ ସଖୀ। ନା ହେଲେ ଲୋକ କହେବେ ରାଧା ତୋତେ। ତାର କଳା କାନି ଦେଲା ରେ ସଖୀ। ନା ହେଲେ ଲୋକ କହେବେ ରାଧା ତୋତେ। ତାର କଳା କାନି ଦେଲା ରେ ସଖୀ। ନା ହେଲେ ଲୋକ କହେବେ ରାଧା ତୋତେ। ତାର କଳା କାନି ଦେଲା ରେ ସଖୀ। ବାବୁରେ, ହଁ। ପ୍ରଶ୍ନର ଉତ୍ତରଟା ଦମା। ହଁ। ଏ ପିଲା, କାଏଁଥିର୍ ଲାଗି, ହଁ, ଶୁକ ପକ୍ଷୀଟା ଜୀବଦାନ ପାଇ ଯାଇଥିଲା? ହଁ। ଭାଇ, ନୂଆ ନୂଆ କଥା ଦିଅ। ହଁ। କୀର୍ତ୍ତନ ହେଉଛେ ସମାଜ ଶିକ୍ଷା। ହଁ। ଏ ଆଜି କଥାଟେ ହେମା ଲୋ, କଥାଟେ ହେମା ଚାରୁ ଚନ୍ଦ୍ରମା। ଆଜି କଥାଟେ ହେମା ଲୋ, କଥାଟେ ହେମା ଚାରୁ ଚନ୍ଦ୍ରମା। ଆଜି କଥାଟେ ହେମା ଲୋ, କଥାଟେ ହେମା ଚାରୁ ଚନ୍ଦ୍ରମା। ଏ ପିଲା, ଏ ଆଜି କଥାଟେ ହେମା ଲୋ, କଥାଟେ ହେମା ଚାରୁ ଚନ୍ଦ୍ରମା। ଆଜି କଥାଟେ ହେମା ଲୋ, କଥାଟେ ହେମା ଚାରୁ ଚନ୍ଦ୍ରମା। ଆଜି କଥାଟେ ହେମା ଲୋ, କଥାଟେ ହେମା ଚାରୁ ଚନ୍ଦ୍ରମା। ଆରେ ବୁଝିବୁ ଯେପରି ତୋତେ ସେହିପରି। ବୁଝିବୁ ଯେପରି ତୋତେ ସେହିପରି। ବୁଝିବୁ ଯେପରି ତୋତେ ସେହିପରି। ବୁଝିବୁ ଯେପରି ତୋତେ ସେହିପରି। ଆରେ ବୁଝାଇବି ଆଜି ଦେଇ ଉପମା ଚାରୁ ଚନ୍ଦ୍ରମା। ଆଜି କଥାଟେ ହେମା ଲୋ, କଥାଟେ ହେମା ଚାରୁ ଚନ୍ଦ୍ରମା। ଆଜି କଥାଟେ ହେମା ଲୋ, କଥାଟେ ହେମା ଚାରୁ ଚନ୍ଦ୍ରମା। ଆଜି କଥାଟେ ହେମା ଲୋ, କଥାଟେ ହେମା ଚାରୁ ଚନ୍ଦ୍ରମା। ଏନ୍ତା ମାଡ଼ ହେବାର କଥା। ହଁ। ବାବୁରେ, ହଁ। ପ୍ରଶ୍ନ ଥିଲା। ହଁ। ଭାଇ, ହଁ। ଶୁକ ପକ୍ଷୀଟା ପ୍ରକୃତରେ କିଏ? କିଏ? ନୂଆ କଥାଟେ ଶୁନି ତ କାମ ଦେବା। ହଁ। ଶୁକ ପକ୍ଷୀ କାହାର ନୁ ଜାତ ହେଇଛେ? ହଁ। ଶୁକ ପକ୍ଷୀର ପିତା ହେଲେ, ହଁ, ତ୍ରିଶିର, ହଁ, ଯିଏ କି ବ୍ରହ୍ମାଙ୍କର ପୁତ୍ର। ହଁ। ଏ ପିଲା, ହଁ। ଆରେ ତ୍ରିଶିର ନାମେ ଅଟଇ, ଆହା ବ୍ରହ୍ମାଙ୍କ କୁମାର। ବ୍ରହ୍ମାଙ୍କ କୁମାର ବୋଲା, ବ୍ରହ୍ମାଙ୍କ କୁମାର। ବ୍ରହ୍ମାଙ୍କ କୁମାର ବୋଲା, ବ୍ରହ୍ମାଙ୍କ କୁମାର। ବାବୁରେ, ବ୍ରହ୍ମାଙ୍କର ପୁତ୍ର ଥିଲେ, ହଁ। ତାଙ୍କର ନାଁ ହେଉଛେ ତ୍ରିଶିର। ହଁ। ହେଲେ ତ୍ରିଶିର କାଣା କଲେ? ହଁ। ଆରେ ଯଜ୍ଞ କରିବାକୁ ମନେ ଆଜ୍ଞା ହେଲେ ହରବର। ଯଜ୍ଞ କରୁଛନ୍। ହଁ, ହଁ। କିନ୍ତୁ, ହଁ, ସେ ଯଜ୍ଞ କରୁ କରୁ, ହଁ, ଗୁଟେ ଭୁଲ କରିଦେଲେ। ହଁ। ଦେବତାମାନଙ୍କୁ ଆହୁତି ଦେବାର ପରିବର୍ତ୍ତେ, ହଁ, ହଁ, ଅସୁରଙ୍କୁ ଆହୁତି ଦେଲେ ରେ। ବାବୁ ଇନୁ, ହଁ, ଦେବରାଜ ଇନ୍ଦ୍ର, ହଁ, କ୍ରୋଧ ହେଇକିରି, ହଁ, ଯେନ୍ ତ୍ରିଶିର ଥିଲେ ତାଙ୍କର ତିନିଟା ମୁଣ୍ଡ, ହଁ, ହଁ, ତିନି ମୁଣ୍ଡକେ ବଜ୍ର ପ୍ରହାର କରି କାଟିଦେଲେ ଭାଇ। ହଁ, ହଁ। ତିନି ମୁଣ୍ଡରୁ, ହଁ, ତିନିଟା ପକ୍ଷୀ ଜାତ ହେଇଥିଲେ। ହଁ, ହଁ। ଗୁଟେ ଚାତକ, ହଁ, ଗୁଟେ ଭଦଭଦରିଆ, ହଁ, ହଁ, ଆଉ ଗୁଟେ ଶୁକ ପକ୍ଷୀ। ହଁ। ଯେନ୍ ତିନିଟା ପକ୍ଷୀ ଜାତ ହେଲେ, ହଁ, ହଁ, ବାବୁରେ, ଯେତେବେଲେ ଯଜ୍ଞ କରୁଥିଲେ, ହଁ, ହଁ, ବ୍ରହ୍ମା ଆଶୀର୍ବାଦ ଦେଇଥିଲେ ଶୁକ ପକ୍ଷୀକି। ହଁ। ଯେ ଦିନେ, ହଁ, ହଁ, ତୁଇ ବ୍ରହ୍ମଜ୍ଞାନ ଶୁଣିକିରି, ହଁ, ଭଗବାନଙ୍କର ଆଶୀର୍ବାଦରେ, ହଁ, ପୁନର୍ଜୀବନ ଲାଭ କରିବୁ ରେ। ବାବୁରେ, ହଁ, ଛାଡ଼ିଆ, ହଁ, ଯାଇଛେ ଭାଇ ପ୍ରଶ୍ନ ଉତ୍ତର। ହଁ, ହଁ। ଯଦି ମୋରଟା ମନକେ ନାଇଁ ଆଏଲା, ହଁ, ହଁ, ମହିମା ଧରବାର ଉତ୍ତର ଦେବ। ହଁ, ହଁ। ଓ ପୁରସ୍କାର ନେବ ତମେ, ହଁ, ଉତ୍ତର ଦେମୁ ଆମେ। କିନ୍ତୁ ଭାଇ, ଆମର ମନ ଦୁଃଖ ନାଇଁ, ଆମେ ସବୁବେଲେ ଖୁସ। ହଁ। ତମେ ଦୁଃଖ ହେଇକିରି ରାସ୍ତା ବିଗଡ଼େଇ ଦଉଛ ଦେଖ। ହଁ, ହଁ। ବାବୁରେ, ଆସବା। ହଁ। ଗୁଟେ ଗୀତଟେ ଦେମା। ହଁ, ହଁ। ଆମର ଭାଇ ବୋଇଲେ, ହଁ, ଯୁଗୀପାଲି ବାଲେ, ହଁ, ତାଲ ମାନ ଓଡ଼ିଶୀ ଚମ୍ପୁ ନାଇଁ ଜାନି ବୋଲି। ହଁ, ହଁ। ଓ ଭାଇ, ଆମେ ହେଡ଼କି ଭକୁଆ। ହଁ। ସୋ ଧୁତି ପିନ୍ଧିକିରି ପଲେଇ ଆଇଛୁ ନାଚି। ହଁ, ହଁ। ଏଡ଼େ ବ୍ରହ୍ମଜ୍ଞାନୀ ଥିଲ ଗୋ ଜନନୀ। ହଁ, ହଁ। ଏ ପିଲା, ଦେମା। ହଁ, ହଁ। ଓଡ଼ିଶୀରେ, ହଁ, ବଡ଼ି ତ୍ରିପଟା, ହଁ, ହଁ, ଝୁଲା ଖେମଟା। ହଁ। କାଣା ହେଇଗଲା? ଦମା, ଦମା, ସୁର ଦମା। ଭାଇ, ତମେ ଗାଇଲନ କାଏଁ ଯେ ଫେର୍ କେନ୍ତା ଆମକୁ କହୁଛ? ହଁ। ବାବୁରେ, ହଁ, ଦେମା ଗୁଟେ ତାଲଟେ ଆସୁ, ହଁ, ହଁ, ତାରପରେ ଦେମା ଆଜ୍ଞା। ହଁ। ଆଜ ଏଠି ଗୁମାନରେ ଚନ୍ଦ୍ରାନନ ଦେଖି ନାହିଁ ସପନରେ, ଦେଖି ନାହିଁ ସପନରେ। ଆଜ ଏଠି ଗୁମାନରେ ବାବୁ, ହଁ। ତାଲ ଗୀତର ମଜା କେନ୍ଟା? ହଁ। ତୁ ସିନା ମୋର ପ୍ରାଣର ମଣି ଗଣ ରାଣ, ତୁ ସିନା ମୋର ପ୍ରାଣର ମଣି ଗଣ ରାଣ, ଓ ରାଣ ସିଟି ମାର, ପଦ।